ଏୟାର ନି ଥିସି। ଏ ଦେଖିପାରୁଥିବେ ଇ ଏୟାର, ଇ ଏୟାର କେ ବହୁତ ଲୋକ୍ କାଁ କରସନ୍, ଚାତର୍ ନି କରନ୍। ଇ ଏୟାର କେ ଯଦି ଚାତର୍ ନି କରବେ ବୋଇଲେ ଦେଖ, କାଁ ହେଲେ କାଣା ସମସ୍ୟା ଦେଖବାର୍ ଲାଗି ମିଲବା ଆଉ ପ୍ରଡକ୍ସନ୍ ରେ କେନ୍ଥି ଲାଗି ଘାଟା ଦେଖବାର୍ ଲାଗି ମିଲିପାରେ। ଦେଖ, ମୁଇଁ ଆପଣମାନଙ୍କୁ କହୁଛେଁ, ଇ ଯେନ୍ ଏୟାର ଅଛେ, ଇ ଏୟାର ଯଦି ଆପଣମାନେ ଠିକ୍ ହିସାବେ ସଫା ନି କରୁଥିବେ, ଇ ଏୟାର ଏତ୍କି ଦୂର ଯଦି ଗଲା ବୋଇଲେ, ଇତାର ଗୁଟେ ମନ୍ଦା ଗଲା, ଯଦି ଭୁଇଁରେ ଏନ୍ତା ଗୁଟେ ଗୁଟେ ଯଦି ମନ୍ଦା ଯଦି ଗଲା ବୋଇଲେ ତୁମର ମିନିମମ୍ କିନି ଧାନ ଚାଷରେ ଗୁଟେ ଫାଲ୍ ମିନିମମ୍ 5-7 ଡିସମିଲ୍ ତକ୍ ଆପଣମାନଙ୍କୁ ଲସ୍ ହେଇପାରେ। ତ ହେଥିର୍ଲାଗି ଆପଣମାନେ ଏନ୍ତା ଏୟାର ତରାକେ ଚାତର୍ ଥିବା, ଏନ୍ତା କ୍ଲିନ୍ ରହେବା ନିହାତି ଜରୁରୀ। ଆଉ ଯଦି ଏୟାର ତରା ଯଦି କ୍ଲିନ୍ ରହେଲା ବୋଇଲେ ନିହାତି ଭାବରେ ଆପଣମାନଙ୍କୁ ଲଙ୍ଗ୍ ଟାଇମ୍ରେ ପୁରା ପ୍ରଡକ୍ସନ୍ ଦେଖବାର୍ ଲାଗି, ଆପଣମାନଙ୍କର ଉତ୍ପାଦନରେ ବୃଦ୍ଧି ଦେଖବାର୍ ଲାଗି ମିଲିପାରେ। ଆଉ ଇ ଏୟାର ତରାକେ ଚାତର୍ କରବାଟା ନିହାତି ଜରୁରୀ ହେ। ଆଉ ଇ ଏୟାରରେ ଯଦି ଭବିଷ୍ୟତରେ ଯଦି କେବେ ଯଦି ଲଟା ହେଇଯାଇଛି, ସେ ହେତ୍କି ଦୂର ଜାଗା ମନେକର ଛାଟି ଦେଲା ବୋଇଲେ, ହେତ୍କି ଦୂର ତକ୍ ମାନେ ଛାଟି ଦେଲା, ତିନ୍ ମନ୍ଦା ତକ୍ ଯଦି ଛାଟିଲା ଭୁଇଁରେ ବୋଇଲେ, ଯଦି ଆପଣମାନେ ସଫା ନି କଲେ ବୋଇଲେ, ତ ଇଟା 1 ଏକରର ପ୍ଲଟ୍ ଅଛେ, ଇ 1 ଏକରରେ ଯଦି ପୁରା ଭୁଇଁରେ ଆପଣମାନେ ଯଦି ତିନ୍ ତିନ୍ ମନ୍ଦା ଦେଖିବେ ବୋଇଲେ ମିନିମମ୍ 10 ଡିସମିଲ୍, 15 ଡିସମିଲ୍ ତକ୍ ଆପଣମାନଙ୍କର ଲସ୍ ହେଇପାରୁଛି। ତ ଏୟାର ତରାକେ ଚାତର୍ କରବା କେତ୍କି ଇମ୍ପୋର୍ଟାଣ୍ଟ, ଇ ଭିଡ଼ିଓରେ ଆପଣମାନେ ନିହାତି ଭାବରେ ଜାଣିପାରିଥିବେ। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗଲା, ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ଯଦି ଆପଣ ଇନଷ୍ଟାଗ୍ରାମରେ ଦେଖୁଛନ୍ ବୋଇଲେ ଫଲୋ ବି କରିଦେବେ। Bye bye.